ତ ୱେଲକମ୍ ଗାଇସ୍, ଫେର୍ ଥରେ ଆମର୍ ନ୍ୟୁ ଭିଡ଼ିଓକେ। ତ ଆଜିର କେନ୍ ଭିଡ଼ିଓ ଆପ୍‌ର ନିସେ କି କେନ୍ଟା ନିସେ କି ଅର୍ନିଂ ଆପ୍ଲିକେସନ୍‌ର ନିସେ। ତ ଆଜି ମୁଇଁ ବତାମି ତମେ ଗୁଟେ ମୋବାଇଲରେ ଅନଲିମିଟେଡ୍ ଟାଇମ୍ କେନ୍ତା କରି ରମି ଆପ୍ଲିକେସନ୍ ମାନକୁ ଖେଲି ପାରବ, ଯେନ୍ଟା କି ତମର୍ ମୋବାଇଲରେ ଥରେ ଲେଖାନ୍ ଖେଲି ହେସି, ଯେନ୍ଟା ତମେ ମୋବାଇଲ ନମ୍ବରରେ OTP ମାଗି କରି ଯେନ୍ତା ଗୁଟେ ମୋବାଇଲରେ ଖେଲି ପାରବ, ମୁଇଁ ହେଟା ବତାମି। ତ ଭିଡ଼ିଓକେ ଲାଷ୍ଟ ପତେ ଦେଖୁନ୍ ଆର୍ କେନ୍ କେନ୍ଟା କେନ୍ତା କରବେ ସବୁ ବତାମି ଭିଡ଼ିଓରେ। ତ ଭିଡ଼ିଓ ଷ୍ଟେପ୍‌କେ ମିସ୍ ନାଇଁ କରୁନ୍। ତ ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ କହିଦେଉଛେ, ଆମର୍ ଛୋଟ୍ ହ୍ୱାଟ୍ସଆପ୍ ଗ୍ରୁପ୍‌ଟେ ଅଛେ, ଯେନ୍ଟା କି ତମେ ଜଏନ୍ କରିଦେବ, ଯେନ୍ଥିନ୍ କି ତମକୁ ନ୍ୟୁ ନ୍ୟୁ ଅର୍ନିଂ ଆପ୍ଲିକେସନ୍ ମିଲିଯିବା ସକରରୁ ପହେଲା। ଆରୁ ଯେନ୍ଟା କି ଭିଡ଼ିଓ ନି ବନା ହୁଏ, ଛୋଟ୍ ଯେନ୍ ରମି ଆପ୍ଲିକେସନ୍ ମାନେ ଆଏସି, ହେଟା କି ମୁକୁ ଛାଡ଼ି ଦେସି ମୁଇଁ ହ୍ୱାଟ୍ସଆପ୍‌ରେ ଗ୍ରୁପ୍‌ରେ। ତ ଜରୁର ସେ ଜରୁର ଆମ ହ୍ୱାଟ୍ସଆପ୍ ଗ୍ରୁପ୍‌କେ ବି ଜଏନ୍ କରିଦେବେ। ତ ଅନଲିମିଟେଡ୍ ଟ୍ରିକ୍‌ଟା ୟୁଜ୍ କରବାର୍ ଲାଗି ହେଲେ ପହେଲା ତୁମକୁ ଆପ୍ଲିକେସନ୍‌ଟେ ଦରକାର ପଡ଼ବା, ଯେନ୍ଟା କି ଆଇସଲ୍ୟାଣ୍ଡ ଦେଖିପାରବ, ଯେନ୍ ମୋରଟା ଅଛେ ଆଇସଲ୍ୟାଣ୍ଡ। ତମେ ଇଟା ପ୍ଲେ ଷ୍ଟୋରରେ ମିଲିଯିବା ଇଜିଲି। ତମେ ଆଇସଲ୍ୟାଣ୍ଡ ଆପ୍ଲିକେସନ୍‌କେ ଡାଉନଲୋଡ୍ କରିଦେବ। ବେଶୀ MB ନିନ, 2 କି 3 MB ଥିବା, ଡାଉନଲୋଡ୍ କରିଦେବ। ଆପ୍ଲିକେସନ୍‌କେ ଡାଉନଲୋଡ୍ କରି ସାରିଲା ପରେ ତାପରେ ଆପ୍ଲିକେସନ୍‌କେ ଓପନ୍ କରବ। ଓପନ୍ କରି ସାରିଲା ପରେ ଦେଖିପାରବ ତଲେ ଲେଖା ହେଇଛେ ଆକ୍ଟିଭର ଅପସନ୍ ଅଛେ, ତଲେ ଦେଖିପାରୁଥିବ, ଇନକେ କ୍ଲିକ୍ କରବ। ଇନକେ କ୍ଲିକ୍ କଲା ପରେ ତାପରେ କିଛି ଏନ୍ତା ଇଣ୍ଟରଫେସ୍ ପଲେଇ ଆଇବା। ତାପରେ ଫେର୍ କ୍ଲିକ୍ କରିଦେବ, କଣ୍ଟିନ୍ୟୁ କ୍ଲିକ୍ କରିଦେବ। କଣ୍ଟିନ୍ୟୁ କ୍ଲିକ୍ କଲା ପରେ ତାପରେ ନେକ୍ସଟର ଅପସନ୍ ଆସିବା, ନେକ୍ସଟକେ କ୍ଲିକ୍ କରବ। ନେକ୍ସଟ କ୍ଲିକ୍ କଲା ପରେ କିଛି ଏନ୍ତା ଇଣ୍ଟରଫେସ୍ ପଲେଇ ଆଇବା, ଫେର୍ କ୍ଲିକ୍ କରିଦେବ। ତାପରେ ତୁମର ଆଇସଲ୍ୟାଣ୍ଡଟା ରେଡ଼ି ହେଇଯିବା। ତାପରେ ରେଡ଼ି ହେଇ ସାରିଲା ପରେ, ଆଇସଲ୍ୟାଣ୍ଡଟା ରେଡ଼ି ହେଇ ସାରିଲା ପରେ ୱାର୍କର ଅପସନ୍ ପଲେଇ ଆଇବା। ଯଦି ତୁମର ରେଡ଼ମି ଯେନ୍ଟା ମୋବାଇଲ, ରେଡ଼ମି ମୋବାଇଲ ଅଛେ ବୋଲେ ତ ୱାର୍କର ଅପସନ୍ ପଲେଇ ଆଇବା, ରିଏଲମି ଫିଏଲମି ବି ଥିଲେ ପଲେଇ ଆଇବା। ତ ୱାର୍କର ଅପସନ୍ ଦେଖିପାରୁଥିବ ଉପରେ ମୋରଟା ଅଛେ, ଯେନ୍ଟା କି ଏନ୍ତା ୱାର୍କର ଅପସନ୍ ନି ଆଇଲା ବେଲେ ବି ତୁମରଟା ହୋମ୍ ପେଜ୍‌ରେ ପଲେଇ ଆଇବା ତୁମର ଏଇ ଆପ୍ଲିକେସନ୍‌ଟା। ତ ୱାର୍କ ଅପସନ୍‌କେ କ୍ଲିକ୍ କରବ। କ୍ଲିକ୍ କଲା ପରେ ଦେଖିପାରୁଥିବ ଯେ ତୁମର ଇନ ସବୁ ଶୋ ହେଇଯିବା, ଯେନ୍ତା କି ଯେନ୍ଥିନ୍ ବି ତୁମେ ଆପ୍ଲିକେସନ୍ ମାନେ ଡାଉନଲୋଡ୍ କରସ, କ୍ରୋମ୍ ବ୍ରାଉଜର୍, ତାପରେ ଆଇସଲ୍ୟାଣ୍ଡ, ତାପରେ ପ୍ଲେ ଷ୍ଟୋର୍, ତାପରେ ଡାଉନଲୋଡ୍, ସବୁ ଏନ୍ତା ଭାଗି ଆଇବା। ତାପରେ ଏନ୍ତା ଆସି ସାରିଲା ପରେ ଆମେ କ୍ରୋମ୍‌କେ ଓପନ୍ କରିଦେଉ। କ୍ରୋମ୍‌କେ ଓପନ୍ କରି ସାରିଲା ପରେ ତାପରେ କଣ୍ଟିନ୍ୟୁ କ୍ଲିକ୍ କର୍ମା। କଣ୍ଟିନ୍ୟୁ କ୍ଲିକ୍ କଲା ପରେ ତୁମକୁ ନୋ ଥ୍ୟାଙ୍କସ୍‌କେ କ୍ଲିକ୍ କରବ। ଏତ୍କେ ଆକାଉଣ୍ଟ ଏଡ୍ ନି କରବ, ନୋ ଥ୍ୟାଙ୍କସ୍‌କେ କ୍ଲିକ୍ କରବ। ନୋ ଥ୍ୟାଙ୍କସ୍‌କେ କ୍ଲିକ୍ କଲା ପରେ କିଛି ଏନ୍ତା ଇଣ୍ଟରଫେସ୍ ପଲେଇ ଆଇବା। ତାପରେ ମୁଇଁ ଇହାଦେ ତୁମକୁ କରି କରି ବତେଇ ଦଉଛେଁ ଗୁଟେ ଆପ୍ଲିକେସନ୍, ଯେନ୍ତା ମୋରଟା ଆଗରୁ ଅଲରେଡ଼ି ଯେନ୍ଟା ଅଛେ, ମୁଇଁ ଗୁଟେ କରି କରି ବତେଇ ଦଉଛେଁ ତୁମକୁ। ତ ମୁଇଁ ତୁମକୁ ତିନ୍ ପତ୍ତି ଗେଲ୍ ଆପ୍ଲିକେସନ୍‌ଟା କରି କରି ଦେଖେଇ ଦଉଛେଁ, ଯେନ୍ଟା କି ମୁଇଁ ଅଲରେଡ଼ି ଘାଏ ଖେଲି ସାରିଲିନ ମୋର୍ ମୋବାଇଲରେ, ଆର୍ ଥରେ କରି କରି ଦେଖେଇ ଦଉଛେଁ। ଦେଖିପାରୁଥିବ ତିନ୍ ପତ୍ତି ଗେଲ୍ ଆପ୍ଲିକେସନ୍, ଯେନ୍ଟା କି ଆମର୍ ଗ୍ରୁପ୍‌ରେ ବି ଅଛେ, ଦେଖିପାରୁଥିବ। ଇନୁ ମୁଇଁ ଲିଙ୍କଟା କପି କରିନେମି। ତାରେ କପି କରି ସାରିଲା ପରେ ତାପରେ ପଲେଇମି ସେ କ୍ରୋମ୍‌କେ, ଯେନ୍ଟା ଆମେ କ୍ରିଏଟ୍ କରିଥିନା ଆଇସଲ୍ୟାଣ୍ଡ ଆଡ଼ୁ। ୱାର୍କ ଅପସନ୍‌କେ ଆସିକରି କ୍ରୋମ୍‌କେ ଓପନ୍ କରମି। କ୍ରୋମ୍‌କେ ଓପନ୍ କରି ସାରିଲା ପରେ ଇନ ସେ ଲିଙ୍କଟା ପେଷ୍ଟ କରିଦେମି। ତିନ୍ ପତ୍ତି ଗେଲ୍‌ର ଆପ୍ଲିକେସନ୍‌ର ଲିଙ୍କକେ ପେଷ୍ଟ କରିଦେମି। ତାପରେ ଇନୁ ପେଷ୍ଟ କରି ସାରିଲା ପରେ ଇନୁ ଡାଉନଲୋଡ୍ କରିଦେମି। ଦେଖିପାରବ କ୍ଲିୟରଲି ଯେ ଡାଉନଲୋଡ୍ ହଉଛେ ଆମରଟା ତିନ୍ ପତ୍ତି ଗେଲ୍ ଆପ୍ଲିକେସନ୍‌ଟା। ତ ଡାଉନଲୋଡ୍ ହେଇସାରିଛେ ତିନ୍ ପତ୍ତି ଗେଲ୍ ଆପ୍ଲିକେସନ୍‌ଟା। ତାପରେ ଆମେ ଏଟାକେ ସେଟିଂରେ ପରମିସନ୍ ଦେଇଦେମା, ଇ କ୍ରୋମ୍ ବ୍ରାଉଜର୍‌ର ସେଟିଂର ପରମିସନ୍ ଅନ୍ କରିଦେମା। ଅନ୍ କରି ସାରିଲା ପରେ ଦେଖିପାରୁଥିବ 66 MBଟା ଅପଡେଟ୍ ହଉଛେ ଆମର, ଯେନ୍ଟା କି ଆମେ ଅଲରେଡ଼ି ଗେମ୍‌କେ ଖେଲି ସାରିଥିଲି ନ। ମୁଇଁ ଫେର୍ ଆର୍ ଥରେ ମୋର୍ ମୋବାଇଲରେ ଖେଲିକରି ଦେଖେଇ ଦେଉଛେ। ଫେର୍ ନୂଆ ନମ୍ବରରେ ଦେଇକରି, OTP ଦେଇକରି ଫେର୍ ଇଟା ଖେଲି ପାରବ ଏଇ ଗେମ୍‌ଟା ଫେର୍। ତ ଅପଡେଟ୍‌ଟା ହଉଛେ, ଅପଡେଟ୍ ହେଇସାରିଲା ପରେ ମୁଇଁ ତମକୁ ଦେଖଉଛେ ଚାଲ। ତ ଦେଖିପାରବ ଅପଡେଟ୍‌ଟା କମ୍ପ୍ଲିଟ୍ ହେଇସାରିଛେ। ତାର ମୁଇଁ ତମକୁ ଦେଖେଇ ଦଉଛେ ଯେ ଆମରଟା ନୂଆ ଆକାଉଣ୍ଟଟା କ୍ରିଏଟ୍ ହେଇଛେ କି ନାଇଁ ହେଇଛେ। ଦେଖିପାରୁଥିବ ଯେ ଆମକୁ ଫେର୍ ନୂଆଟେ ଚେକ୍ ଇନ୍ କରବାର୍ ଲାଗି ମିଲିଯାଇଛେ। ଚେକ୍ ଇନ୍, ତାପରେ ରେଜିଷ୍ଟର ଅପସନ୍ ବି, ଦେଖ ରେଜିଷ୍ଟର ଅପସନ୍ ଦେଖିପାରୁଥିବ କ୍ଲିୟରଲି ଯେ ରେଜିଷ୍ଟର ବାଇଣ୍ଡର ଅପସନ୍ ପଲେଇ ଆସିଛେ, ଯେନ୍ଟା କି ମୁଇଁ ଆର୍ ଥରେ ବାଇଣ୍ଡ କରିପାରମି ମୋର୍ ମୋବାଇଲ୍ ନମ୍ବରକେ। ବେଲେ ଯେନ୍ଟା ୟୁଜ୍ କରିଛେଁ ହେଟା ନି ହୁଏନ, ଅଲଗା ମୋବାଇଲ୍ ନମ୍ବରକେ ବାଇଣ୍ଡ କରିପାରମି କି ସାମ୍‌ଙ୍କରଟା ଦେଇକରି ବି ମୁଇଁ ହେମକୁ OTP ମାଗିକରି ଇନ ମୁଇଁ ଆର୍ ଥରେ ନୂଆ ଆକାଉଣ୍ଟଟା କ୍ରିଏଟ୍ କରିପାରମି। ତ ମୁଇଁ ଗୁଟେ ନୂଆ ଆକାଉଣ୍ଟଟା କ୍ରିଏଟ୍ କରି କରି ଦେଖେଇ ଦଉଛେଁ, ଆର୍ ସାଇନ୍ ଅପ୍ ବୋନସ୍‌ଟା ମତେ ମିଲୁଛେ କେଁ ଯେ ମୁଇଁ ଦେଖେଇ ଦଉଛେଁ। ତ ଦେଖିପାରୁଥିବ ଯେ ମୁଇଁ ସବୁ ଦେଇ ସାରିଲିନ, ମୋର୍ ଡିଟେଲ୍ ସବୁ, OTP ଫୋଟିପି ଫିଲ୍ଅପ୍ କରି ସାରିଲିନ, କନଫର୍ମ କ୍ଲିକ୍ କର୍ମା। ତାପରେ ଦେଖିପାରୁଥିବ ଯେ ମତେ ସାଇନ୍ ଅପ୍ ବୋନସ୍ ମିଲିଯାଇଛେ, ତମର ସାମନେ କ୍ଲିୟରଲି ଦେଖିପାରୁଥିବ ଯେ ମତେ 36 ଟଙ୍କା ସାଇନ୍ ଅପ୍ ବୋନସ୍ ମିଲିଯାଇଛେ, ଆର୍ ଉପରେ 41 ଟଙ୍କା ହେଇଯାଇଛେ। ତ ତମକୁ ଅନଲିମିଟେଡ୍ ୟୁଜ୍ କରବାର୍ ଲାଗି ହେଲେ କେନ୍ତା କରି କାଣା କରବ, ଫେର୍ ଆର୍ ଥରେ ୟୁଜ୍ କରବାର୍ ଅଛେ ବେଲେ ଇ ଆପ୍ଲିକେସନ୍‌କେ ଆର୍ ଥରେ ତମର ମୋବାଇଲରେ ଡାଉନଲୋଡ୍ କରି କରି ଫେର୍ ନୂଆ ନମ୍ବରରେ ରେଜିଷ୍ଟର କରବାର୍ ଅଛେ ବେଲେ ଫେର୍ ବତେଇଦେମି। ତ ଭିଡ଼ିଓକେ ଲାଷ୍ଟ ପତେ ଦେଖୁନ୍ ଆରୁ ଗୁଟେ ବି ଷ୍ଟେପ୍ ମିସ୍ ନି କରୁନ୍, ନାଇଁ ହେଲେ ତମରଟା ଆକାଉଣ୍ଟ ବ୍ୟାନ୍ ବି କରିପାରେ। ତମର ଯେନ୍ଟା ଖେଲବ ତମେ ଅନଲିମିଟେଡ୍ ଟ୍ରିକ୍‌ଟା ୟୁଜ୍ କରି କରି ତମେ ଆପ୍ଲିକେସନ୍‌କେ ଡାଉନଲୋଡ୍ କରି କରି ଖେଲବ ତ ୱିଡ୍ରୋ ନାଇଁ ବି ମିଲିପାରେ। ତ ଭିଡ଼ିଓକେ ପୁରା ଲାଷ୍ଟ ପତେ ଦେଖୁନ୍। ତ ଦେଖିପାରବ ଯେ ମୁଇଁ କ୍ଲିୟରଲି ଇନ ଗେମ୍ ବି ଖେଲି ପାରୁଛେଁ, ଯେନ୍ଟା କି ମୁଇଁ ଇଆଡ଼େ ଲଗେଇ ଦେଇଛେଁ, ଦେଖିପାରୁଥିବ ପୁରା କ୍ଲିୟରଲି ସବୁ ଗେମ୍ ବି ଖେଲି ହଉଛେ। ତ ତମେ ଇନ ସାଇନ୍ ଅପ୍ ବୋନସ୍ ପୁରା ଫୁଲ୍ ୟୁଜ୍ କରିପାରବ। ତ ମୁଇଁ ତମକୁ ବତେଇ ଦଉଛେଁ କେନ୍ଟା କାଣା କରବ ଯେ, ଚାଲୁନ୍। ତ ୱାର୍କ ଅପସନ୍‌କେ ଯିମା। ତାପରେ ଦେଖିପାରୁଥିବ, ଇ କ୍ଲିୟରଲି ଆମକୁ ସେ ତିନ୍ ପତି ଯେନ୍ଟା କହିଥିଲି ଗେଲ୍ ଆପ୍ଲିକେସନ୍‌ଟା ଫେର୍ ନୂଆଟେ ଆମର ଏଥିନ୍ ଡାଉନଲୋଡ୍ ହେଇଛେ। ଏଇଟା ଗୁଟେ ଏକ୍ସଟ୍ରା ଫାଇଲ୍‌ଟା ରହବା ତମରଟା, ୱାର୍କ ଫାଇଲ୍ ଯେନ୍ଟା କି ରହିଛେ। ଯଦି ୱାର୍କ ଫାଇଲ୍ ନାଇଁ ରହବା ବେଲେ ହେନ୍ତା ତମର ସାମ୍ନାକେ ବି ଇଣ୍ଟରଫେସ୍ ପଲେଇ ଆଇବା ଯେ ତମର ଆଇସଲ୍ୟାଣ୍ଡଟା କ୍ରିଏଟ୍ ହେଇସାରିଛେ ବୋଲିକରି। ତ ଏନ୍ତା ରହବା। ଆରୁ ଇନ ତମେ ଯେତେ ବି ରମି ଆପ୍ଲିକେସନ୍ ଅଛେ, ତମେ ଖାଲି ତମର କିପ୍ୟାଡ୍ ମୋବାଇଲରୁ ନମ୍ବର ଦେଇକରି ଖାଲି OTP ଆନିକରି ବି ଖେଲି ପାରବ। ଯେତେ ବି ଅଛେ ରମି ଗୋଲ୍ଡ, ରମି ୱାର୍ଲଡ, ଯେତେ ବି ରମି ଆପ୍ଲିକେସନ୍ ଅଛେ, ସବୁ ଖେଲି ପାରବ ଏଥିନ୍ ଆଇସଲ୍ୟାଣ୍ଡ ଥିନ୍। ଇଆଡ଼ୁ ଡାଉନଲୋଡ୍ କରବାର ଅଛେ, ଖାଲି ଆଇସଲ୍ୟାଣ୍ଡ ଆଡ଼ୁ ତମକୁ ଡାଉନଲୋଡ୍ କରବାର ଅଛେ। ଆରୁ ଯେତେବେଲେ ଡାଉନଲୋଡ୍ କରବ, ଫ୍ଲାଇଟ୍ ମୋଡ୍ ଅନ୍ ଅଫ୍ କରି କରି ଟିକେ ଖେଲବ। ନାଇଁ ହେଲେ ତମକୁ କମ୍ପାନୀ ଯଦି ଜାନି ପାରଲା ବେଲେ, ଯଦି ଗୁଟେ ମୋବାଇଲରେ ଅନଲିମିଟେଡ୍ ଟ୍ରିକ୍‌ଟା ୟୁଜ୍ କରି କରି ଖେଲୁଛେ ବେଲେ ତମର ଆକାଉଣ୍ଟ ବ୍ୟାନ୍ ବି କରିପାରେ। ତ ଫ୍ଲାଇଟ୍ ମୋଡ୍‌କେ ପହେଲା ଅନ୍ ଅଫ୍ କରବ, ତାପରେ ଚେକ୍ ଇଆଡ଼ୁ ଡାଉନଲୋଡ୍ କରବ। ମନେକର ତମେ ଡାଉନଲୋଡ୍ କଲ ରମି ଗୋଲ୍ଡ ଆପ୍ଲିକେସନ୍‌ଟା, ତ ରମି ଗୋଲ୍ଡ ଆପ୍ଲିକେସନ୍ ଖେଲି ସାରଲ, ତମେ ହାରିଗଲ, ତ ଫେର୍ ହେତାକେ ଡାଉନଲୋଡ୍ କରବାର୍ ଲାଗି ଆରୁ ଫେର୍ ନୂଆ ନମ୍ବରରେ କରବାର୍ ଲାଗି ହେଲେ ତମେ ଫେର୍ ଡାଇରେକ୍ଟ ହ୍ୟାଡ଼ୁ ଏକାନି କରବ ଅନଇନଷ୍ଟଲ୍ କରି କରି। ତ ଆଇସଲ୍ୟାଣ୍ଡକେ ଓପନ୍ କରବ। ଓପନ୍ କରି ସାରଲା ପରେ ଯଦି ୱାର୍କର ଅପସନ୍ ଅଛେ ବେଲେ ଇନ ତମକୁ ଡିଷ୍ଟ୍ରୟର ଅପସନ୍ ମିଲିଯିବା। ଦେଖିପାରୁଥିବ, ତଲେ ଡିଷ୍ଟ୍ରୟର ଅପସନ୍ ମିଲିଯିବା। ଡିଷ୍ଟ୍ରୟକେ କ୍ଲିକ୍ କରି କରି ତମେ ଇଆଡ଼ୁ ଡିଷ୍ଟ୍ରୟ ବି କରିପାରବ। ଡିଷ୍ଟ୍ରୟକେ କ୍ଲିକ୍ କରବ ବେଲେ ଏଇଟା କଟିଯିବା। ଫେର୍ ଆପ୍ଲିକେସନ୍ ଏତ୍କେ ଫେର୍ ସେଟିଂ କରବ, ଆରୁ ଫେର୍ ଆଇବ ଇନକେ, ଆରୁ ଫେର୍ ଇଆଡ଼ୁ ଡାଉନଲୋଡ୍ କରବ ବେଲେ ଫେର୍ ଅଟୋମେଟିକ୍ ତୁମକୁ ନୂଆ ରେଜିଷ୍ଟରଟା ମିଲିଯିବା। ଫେର୍ ସେ ଯଦି ଯାହାରଟା ବି ଯଦି ୱାର୍କର ଅପସନ୍ ନାଇଁ ଆସୁଛେ ବେଲେ ଆପ୍ଲିକେସନ୍‌କେ ତମେ ଆଇସଲ୍ୟାଣ୍ଡ ଆପ୍ଲିକେସନ୍‌କେ ଇଆଡ଼ୁ ବି ହୋମ୍ ଆଡ଼ୁ ବି ଓପନ୍ କରିପାରବ। ତାପରେ ଥ୍ରୀ ଡଟ୍‌କେ କ୍ଲିକ୍ କରବ, ଉପରେ ଅଛେ ଦେଖିପାରୁଥିବ, ସେଟିଂ ଅପସନ୍‌କେ କ୍ଲିକ୍ କରବ। ତାପରେ ସେଟିଂକେ କ୍ଲିକ୍ କରବ, ଆଇସଲ୍ୟାଣ୍ଡ ସେଟିଂକେ। ତାପରେ ଆଇସଲ୍ୟାଣ୍ଡକେ କ୍ଲିକ୍ କରବ। ତାପରେ ତଲେ ଦେଖିପାରୁଥିବ ଯେ ଇନ ବି ଡିଷ୍ଟ୍ରୟର ଅପସନ୍ ମିଲିଯିବା ତୁମକୁ। ତ ତମେ ଇଆଡ଼ୁ ବି ଡିଷ୍ଟ୍ରୟ କରିପାରବ। ଯଦି ଡିଷ୍ଟ୍ରୟ କରିସାରଲ, ତାପରେ ଫେର୍ ଇତାକେ ଓପନ୍ କରବ। ଫେର୍ ଯେନ୍ତା ମୁଇଁ ପହେଲା ବତେଇଥିନି ହେନ୍ତା ସେଟିଂ କରିଦେବ, କଣ୍ଟିନ୍ୟୁ କ୍ଲିକ୍ କରବ। ଆରୁ କିଛି ବି ଜିମେଲ୍ ଫିମେଲ୍ ଆକାଉଣ୍ଟ ଆଡ଼୍ ନି କରବ ନ। ଡାଇରେକ୍ଟ ଏତ୍କେ ଫେର୍ ଆପ୍ଲିକେସନ୍ ତମେ ଯେନ୍ଟା ଖେଲିଛ ସେଟାକେ ଫେର୍ ଖେଲି ପାରବ ତମେ ଆର୍ ଥରେ। ଯେନ୍ତା କି ମୋରଟା ଦେଖିପାରୁଥିବ ତିନି ପତି ଗେଲ୍, ଇନ ମୁଇଁ ଇଆଡ଼ୁ ଡାଉନଲୋଡ୍ କରିଛେ, ଏଇଟା ଉପରେ ଲେଖି ବି ଦଉଛେ କ୍ଲିୟରଲି। ତ ଇନ ତମେ ବହୁତ୍ ଆପ୍ଲିକେସନ୍ ଡାଉନଲୋଡ୍ କରିପାରବ, ଯେତେ ବି ରମି ଆପ୍ଲିକେସନ୍ ଅଛେ ଡବଲ୍ ଡବଲ୍ ଖେଲି ପାରବ। ଡିଷ୍ଟ୍ରୟ କରବାର୍ ଆଘରୁ ମୁଇଁ କହିଦଉଛେଁ, ଫ୍ଲାଇଟ୍ ମୋଡ୍‌କେ ଘାଏ ଅନ୍ ଅଫ୍ କରିଦେବ। ତାପରେ ଫେର୍ ସେ ରମି ଆପ୍ଲିକେସନ୍ ଡାଉନଲୋଡ୍ କରବ ଆରୁ ଫେର୍ ନୂଆ ନମ୍ବର ଦେଇକରି ରେଜିଷ୍ଟର କରି କରି ଗେମ୍ ପ୍ଲେଟା ତମେ କରିପାରବ। ଯଦି ଫ୍ଲାଇଟ୍ ମୋଡ୍‌ଟା ଅନ୍ ଅଫ୍ ନି କରଲ ବେଲେ ତୁମକୁ କମ୍ପାନୀ ଡିଟେକ୍ଟ ବି କରିପାରେ ଆରୁ ଆକାଉଣ୍ଟ ବ୍ୟାନ୍ ବି କରିଦେବା। ତମେ ୱିଡ୍ର କରବ, ପଇସା ନାଇଁ ବି ଆସେ। ତ ଜରୁର ସେ ଜରୁର ଫ୍ଲାଇଟ୍ ମୋଡ୍‌କେ ଅନ୍ ଅଫ୍ କରବ। ତ ଆରୁ କିଛି ବି ଯଦି ନି ଜାନି ପାରଲ ବେଲେ ମତେ ହ୍ୱାଟ୍ସଆପ୍‌ରେ ମେସେଜ୍ କର ଯେ ମୁଇଁ ନି ଜାନି ପାରନି, ଏଇଟା କେନ୍ତା କରି କରମି କି କାଣା କରମି, ମୋର୍ ମୋବାଇଲରେ ୱାର୍କ ନି କରବାର୍, କେନ୍ତା କରମି? ତ ମତେ ମେସେଜ୍ କରବ, ମୁଇଁ ଜରୁର ସେ ଜରୁର ତମକୁ ବତେଇଦେମି ସଲ୍ୟୁସନ୍‌ଟା କେନ୍ତା କରି କାଣା କରବ ଯେ।